ଗୁଡ୍ ମର୍ଣ୍ଣିଂ, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଏକ ଥିବେ। ତ ଇନ ଦେବକେ କିନି ମୁଇଁ ସବୁ ଯୁଗରେ ଯୁଗରା ଲାଗନି, ତ ସେ ଗଲେ ଏବେକା ବଜାର। ଆର୍ ଆଜି ଜାନିଛ କିନି ସେ ବଜାରରୁ ଯେତେବେଲେ ସାମାନ ଆନିକରି ଆସୁଥିଲେ କିନି, ହେତେବେଲିଆ ଆମର୍ ଫୋନ୍ ହଜିଗଲା, ମାନେ ଦେବର ଫୋନ୍ ହଜିଗଲା, କେନିକେ ଗୁଟେ ପକେଇଦେଲେ। ତାକର୍ ଯେନ୍ ପ୍ୟାଣ୍ଟ ମୁନାରେ କିନି ଚେନ୍ ନାଇଁ ନା, ତ ସେନ ମୁନାରେ ଭରବାର ଆବଶ୍ୟକ କେଁ କହ? ତ ସେନ ଦେଲେ ହଜେଇ। ତ ମୁଇଁ ତାପରେ ଘର୍ ଦୁଆରକେ ବନ୍ଧା ବୁନ୍ଧି କନି, କେଚରା ଜବଡ଼ାକେ ରପା ରୁପି କରି ସେ ଆଡ଼େ ରଖିଦେଇଥିମି, ଆଜ୍ ଫିକି ନାଇଁ ଯାନା ବଲ ତ, ରୋଡ୍ ସାଇଡ୍ ଆମେ ଫିକି ଯାଏସୁଁ, ତ ହେଥିର୍ ଲାଗି। ତ ସେ ଯେନ୍ ପାଖେ ଗୁଟେ ଆମ୍ ଗଛ୍ ଗୁଟେ ଅଛେ କିନି, ସେନିକେ ଫିକି ଯାଏସୁଁ ଆମର୍ ଇନର୍ ସବୁ ଲୋକ୍। ତ ଇ ଲକେ ସେ ଲକେ ବି ନାଇଁ କେଚରା ଗଦା କରୁଁ, ନାଇଁ ହେଲେ ଜାନିଛନ୍ ତ ବାଟ୍ ତରା ତରା କେତେ କେଚରା ହେସି। ଡୁଲି ମାନେ ଅଛେ କିନି, ଲୋକ୍ ମାନେ ଗୁଏଲ୍ ଦେସନ୍ ତାକର୍ ଡୁଲି ମନ୍ଥି ଫିକିଲେ କିନି, ଯେ ହେ ଲକେ ଜାଗା ଟିକେ ଅଛେ ଯେ ସେନିକେ ସବୁ ଲୋକ୍ କେଚରା ଜବଡ଼ାକେ ଫିକସୁଁ। ତ ମୁଇଁ ତ ଏବେ ଯିବାର୍ ନାଇଁ ନା ବାହାରକେ, ନାଇଁ ହେଲେ ଦେଖାତି ସେ ଆଡ଼େ ବି କହେବେ, ନାଇଁ ହେଲେ ଦିଦି ଟିକେ ଦେଖାବ ତ ବୋଲିକରି ହେନ୍ତା କହେସନ୍ କିନି, ହେଥିର୍ ଲାଗି କହୁଛେଁ। ତ ଭିଡିଓକେ ଦେଖବେ, ଭିଡିଓକେ ଯଦି ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ, ଯଦି ଭଲ୍ ନାଇଁ ଲାଗଲେ କହିଦେବେ କମେଣ୍ଟ କରି କରି, ଆର୍ ନାଇଁ ବି ଦେଖବେ ବୋଲେ ତ ଜବରଦସ୍ତି ନାଇଁ କରେଁ। ତ ଇନ କିନି ପାଏନ୍ ଟିକେ ଦେଇଦେସି ଫୁଲ୍ ଗଛ୍ ମନ୍ଥି, ଆରୁ ଇ ଫୁଲ୍ କିନି ଢୋଣ ହଉଛେ ଆର୍ କିନି ଝଡ଼ି ଝଡ଼ି ଯାଉଛେ। ଫୁଲ୍ ନାଇଁ କେଁ ବଗା ବଗା ନାଇଁ ହେବାର୍, ତ ମୁଇଁ ଭାବଲି ପାଏନ୍ ନାଇଁ ହଉଥିବା ଇଟାକେ ଗା, ହେଥିର୍ ଲାଗି ଏଖା ବଗା ବଗା ନାଇଁ ହଉଛେ ବୋଲିକରି କିନି। ଇଟା ଫୁଟିଥାଉ ବୋଲ ତ ସାବିତ୍ରୀ ବ୍ରତ ପତେକେ, ସାବିତ୍ରୀ ବ୍ରତ ଦିନ ଖୁଚି ହେଲେ ହେମି ଫୁଲ୍ ଗଛ୍ ଜଗାଲା ଭୂତି ବୋଲିକରି ପାଏନ୍ ଟିକେ ଦେଇଦେନି। ତାର୍ ପରେ ବୁତଲ୍ ମନ୍ଥି ପାଏନ୍ ଭରମି, ଆର୍ ଇ ଯେନ୍ ବୁତଲ୍ ନାଇଁ କେଁ ପାଏନ୍ ଯଦି ଗୁଟେ ଥର୍ ଭରମି ବେଲେ କିନି ଆମ ଘରକେ ଗୁଟେ ଦିନ ଆରାମସେ ଭାଗି ଯାଏସି। ମାନେ ଗୁଟେ ଦିନ ଯାଏସି, ଏନ୍ତା ସକାଲେ ତିନ୍ ଚାର୍ ବୁତଲ୍ ପିଇଦେସୁଁ, ଉପର୍ ବେଲିଆ ତିନ୍ ଚାର୍ ବୁତଲ୍ ପିଇଦେସୁଁ। ତ ହେଥିର୍ ଲାଗି ସବୁ ବୁତଲ୍ ମନ୍ଥି ମତେ ଭରବାକେ ପଡ଼୍ସି, ଆର୍ ନାଇଁ ହେଲେ କିନି ଦେବ୍ କିଲିବିଲି ହେସନ୍, ପାଏନ୍ ଟିକେ ବି ନାଇଁ ଭରି ପାରୁଛ ବୋଲିକରି। ତ ଜଣେ ମତେ ପଚରୁଥିଲେ ଯେ ତମର୍ ଅଟୋ କାଁ ହେଲା, କାହିଁ ଗଲା ବୋଲିକରି। ତ ଦିଦି ବୋଲୁଥିଲେ, ଝିଲି ବୋଲୁଥିଲେ, ଯେନ୍ତା ମତେ ଟିକେ ସୋର୍ ନାଇଁ ନା। ତ ଆମର୍ ଯେନ୍ ଅଟୋ ଗାଡ଼ି ନାଇଁ କେଁ 6 ମାସ୍ ହେଲା ନା ହେ ସାଙ୍ଗେ ପଡ଼ିଛେ, ଏକ୍ ଦିନ୍ ବି ନାଇଁ ଚଲାବାର୍। ମାତର୍ ଘିନ୍ମି, ଘିନ୍ମି, ଅଟୋ ଘିନ୍ଲେ ଯେ କରି ମୁଇଁ ବଜାର୍ କର୍ମି, ଅଟୋ ଘିନ୍ଲେ ଯେ କରି ମତେ ଚଲେ ବୋଲିକରି ଏତେ କଲ୍ କଲ୍ କଲେ। ଲୋକର୍ ମେହେଜି ମାନେ କଲ୍ କଲ୍ କରସନ୍ ଯେ ମତେ ସୁନା ଦରକାର୍, ମତେ ଶାଢ଼ୀ ଦରକାର୍, ମତେ କପଟା ଦରକାର୍, ହେଟାର୍ ମେହେଜି ହେନ୍ତାଟା ପିନ୍ଧ୍ଲା, ମତେ ବି ହେନ୍ତାଟା ଦରକାର୍। ଲେକିନ୍ କିନି ଆମର୍ ଘର୍ ତି ଉଲ୍ଟିଆ ହେସି, ଦେବ୍ କିନି ପୁରା ମାନେ ଏନ୍ତା ବତରେ କଲ୍ କଲ୍ କଲେ କିନି ଅଟୋ ଗାଡ଼ି ହେଲେ ଯେ କରି ଚଲେ, ନାଇଁ ହେଲେ ନାଇଁ ଚଲେ ବୋଲିକରି। ତାପରେ ତାକର୍ ଅଝଟ୍ କେ ନାଇଁ କେଁ ଯାହା ବି ହଉ ବୋଲିକରି 53,000 ଦେଇକରି କିନି ଅଟୋ ଗାଡ଼ିଟେ ଆନିଦେଲି। ତ ସେଥିର୍ ପଇସା କିନି ଗ୍ରୁପ୍ ପଇସା ଫେର୍ ମୁଇଁ ବି ଭରସି, ସେମାନେ ବି ଭରସନ୍ ବୋଲେ ତ ଗ୍ରୁପ୍ ଉଠେଇ କରି ଆନି ଦେଇଥିନି, ହେନ୍ତା ନେସି, ସେମାନେ ସବୁ ଭରସନ୍ ହେନ୍ତା ନେସେ। ତ ଆମେ କିନି ସେଥିଟା ମାସ୍କ 5000 ଟଙ୍କା ଭରସୁଁ, ମାନେ ସେ ଅଟୋ ଗାଡ଼ିରଟା। ତ ମାସେ ସେମାନେ ଭରଲେ ମାସେ ମୁଇଁ ଭରସି। ତ 6 ମାସ୍କେ 3 ମାସର୍ 15,000 ଟଙ୍କା ମୁଇଁ ଅଲରେଡ଼ି ଭରି ସାରନି ନା, ତ ଭାବନ୍, କେନ୍ତା ଲାଗୁଥିବା ମତେ ଯେ। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଗାଧି ବୁଡ଼ି ସାରଲି, ସକାଲେ ଜଲ୍ଦି ଗାଧି କରିକିନି ଜଲ୍ଦି ଟିକେ ରନ୍ଧା ବଢ଼ା କରିଦେବ ବେଲେ ଜଲ୍ଦି ଟିକେ ଫୁରସତ୍ ମିଲି ଯାଏସି। ତ କାଲିର୍ କିନି ଟିକେ ବର୍ଷା ବର୍ଷା ଟିକେ ଟାଇପ୍ ଦେଲା, ଭୁରି ଟିକେ ଦେଲା ବୋଲେ ତ ବସ୍ ଯେନ୍ତା କି ସେ ଛିର୍ଛିରାଲା ବାଗି ନାଇଁ କେଁ, ତ ହେନ୍ତା ଟିକେ ଭୁରି ଦେଲା। ଭୁରି ଦେଲା କେ ରାତି କିନି ବହୁତ ଥଣ୍ଡା ଥଣ୍ଡା ପବନ ଦେଲା। ମୁଇଁ ଇନି ଖାଇକରି ଶୁଇଦେଲି ପୁରା ସକାଲ ପୁଆ ତକ୍, ମୋର୍ ତ ନିଦ୍ ହିଁ ନାଇଁ ଫାକୁଥିଲା। ତ ଉଠି କରି କିନି ଗାଧଲା ପରେ ଯାଇକରି ମୋର୍ ନିଦ୍ ଫାକିଛେ, ନାଇହେଲେ ଆର୍ ଟିକେ ଶୁଇତି। ଆଜ୍ କିନି ଏବେ ବି 8 ବାଜଲା ନା, ଫିର୍ ବି ଟିକେ ଥଣ୍ଡା ଥଣ୍ଡା ପବନ ଦଉଛେ। ତ ମତେ ଲାଗୁଛେ ଖରା ଦିନ କିନି ଟିକେ କମ୍ ହେବା ନା ଏନ୍ତା ଲାଗୁଛେ, ଯେ 9 ଦିନ କାଣା ଲାଗିଥିଲା ନାଇଁ କେଁ, ତ ହେଇଟା କମଲା ନା ଏନ୍ତା ଲାଗୁଛେ। ତ ମୋର୍ କିନି ଦୁଇଟା ଫ୍ରେଣ୍ଡ ମାନେ ମତେ କମେଣ୍ଟ କରିଥିଲେ ଯେ, ଦିଦି ଆମର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରବ ବୋଲିକରି। ତ ମୁଇଁ ବାର ବାର କହେସି ଲିଙ୍କ୍ ଦେବ ବୋଲିକରି, ଲିଙ୍କ୍ ନାଇଁ ଦେଲେ ମୁଇଁ କେନ୍ତା କରମି କହ? ତ ଦାମିନୀ ସମ୍ବଲପୁରୀ ଭ୍ଲଗ୍ ଆରୁ କୁମକୁମ ଭାଗ୍ୟ, କୁମକୁମ ଭାଗ୍ୟ କାଣା ଗୋଟେ ଥିଲା, କୁମକୁମ କାବ୍ୟା ସମ୍ବଲପୁରୀ ଭ୍ଲଗ୍, ଦୁଇଟା ଚ୍ୟାନେଲ୍କେ ଟିକେ ଯାଇକରି ଆପଣମାନେ ଦେଖିବେ ଆରୁ ସପୋର୍ଟ ଟିକେ କରବେ। ମତେ ଯେନ୍ତା ଭଲ୍ ପାଇବା ଦେସନ୍ ହେନ୍ତା ଟିକେ ଦେଖିବେ ବୋଲ ତ, ଭଲ୍ ଲାଗ୍ବା ବେଲେ ସବସ୍କ୍ରାଇବ୍ କରିବେ ଆଉ ସେୟାର ବି କରିଦେବେ। ଟିକେ ସପୋର୍ଟ ସବୁକେ ହିଁ ଦରକାର ଥିସି ପହେଲା ପହେଲା କିନି, ହେଥିର୍ ଲାଗି। ତ ମୁଇଁ ଯାଏସି ଅନ୍ଧାନ୍ ପାଏନ୍ ଟିକେ ବସାମି ଆରୁ ଜଲ୍ଦି ରାନ୍ଧମି। ଆଜି କିନି ମୁଇଁ ବହୁତ ସୁନ୍ଦର ହ୍ୟାକ୍ଟେ ଦେଖିଛେ, ସେଟା ବି ଟ୍ରାଏ କରମି, ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହିବେ। ତ ମୁଇଁ ନି ଜାନେ ଇଟା ସିମ୍ବଲ୍ କାଣା ଏ, ବାକି ଭଲ୍ ଲାଗ୍ସି। ତ କିନି ମୁଇଁ କହେଲି ବି ସେନ ଯେ ନାଇଁ କେଁ ପୁଡ଼ା ମୋବାଇଲ୍ ଟିକେ ଚେଞ୍ଜ କରବାର୍ ପଡ଼ବା, ଆରୁ ହେନ୍ତା ଟିକେ କିଛି କାମ୍ ହେନ୍ତା ଯେନ୍ ଟିକେ ଦେଖାବାର୍ ପଡ଼ବା ବୋଲେ। ତ ଜାନିଛନ୍ ତ ଗାଡ଼ିଟେ ଆନିଥିଲେ ସେନ କାଣା ଖରାପ୍ ହେଇଛେ ନାଇଁ ହେଇଛେ ଜାନବାକେ ପଡ଼ସି। ତ ହେଥିର୍ ଲାଗି କିନି ତାପରେ ମୁଇଁ କିନି କହେଲି ଦେବକେ ଯେ ତମେ ଯଦି ନା ହଉଛେ ବେଲେ ମୁଇଁ ପଇସା ଦେମି, ହେଲେ ଯ ଗାଡ଼ି ସଜେଇ ପକ ବୋଲିକରି କହେନି। ତାପରେ କିନି ଇଥର ଇ ମାସ ସଜାମି ବୋଲିକରି କହୁଛନ୍। ମାନେ ଗୁଟେ ଲୋକ୍ କିନି ଗୁଟେ ଜିନିଷ୍କେ ଯଦି ଖରାପ୍ ହେଇଛେ ସଜାବାର୍ ଲାଗି 8 ଦିନ୍, 15 ଦିନ୍, ମାସେ ବି ଲୋକ୍ ନେସି, 6-6 ମାସ୍ ନାଇଁ ନିଏ। ଲେକିନ୍ କାଁ କରବ କହ, ଯଦି ଗୁଟେ ଲୋକ୍ ନିଜର୍ ଘିନଲା ଗାଡ଼ିର୍ ଯଦି ଏନ୍ତା ଅବହେଲା ହଉଛେ ବେଲେ ସେ ଲୋକ୍ ଲୋକର୍ ଜୀବନ୍ ସାଙ୍ଗେ ଖେଲବାର୍ ଲାଗି କେତେ ଟାଇମ୍ ଲାଗ୍ସି କହ? ଆପଣମାନେ ନିଜେ ଭାବନ୍ ଯେ ସେ ଲୋକର୍ ଚିନ୍ତାଧାରା, ସେ ଲୋକର୍ ଭାବବାର୍ଟା କେନ୍ତା ଥିବା। ଆରୁ ଗୁଟେ ଗାଡ଼ିକେ ଯଦି ଆମେ 50,000 ଟଙ୍କା ଦେଇକରି ଆନିଛୁଁ, ଦିନେ ନାଇଁ ଚଲାବାର୍, ସେ ଗାଡ଼ିକେ 6-6 ମାସ୍ ତକ୍ ଯଦି ଆମ୍କେ କାହେ କହୁଛେ କେଁ, ଆମ୍କେ ଦୁଖୁଛେ ବୋଲିକରି କହୁଛେ କେଁ ବୋଲିକରି ଆମେ ଯଦି ତୁମ୍ ପରେ ଥିମା ବେଲେ, ଆପଣମାନେ ଭାବନ୍ ଯେ ଆମର୍ କାଣା ହେତା। ଯଦି ମୁଇଁ ନିଜେ ନିଜେ ଯଦି ମୁଇଁ ସବୁ ନାଇଁ କରୁଥିତି, ତ ଆମର୍ କାଣା ହେତା ଯେ ଆପଣମାନେ ନିଜେ ସେ ଜିନିଷ୍ଟା ଅନୁମାନ ଲଗେଇ କରି କହନ୍। ଆର୍ ମୁଇଁ ଆର୍ କିଛି ନାଇଁ କହେ, ନାଇଁ ହେଲେ ଫିର୍ କହେବେ ଯେ ନାଇଁ କେଁ ତୁଇ ଖାଲି ବୁରାଇ କରସୁ ବୋଲିକରି। ତ ମୁଇଁ ବୁରାଇ ଆର୍ କରବାର୍ ଲାଗି ନାଇଁ ଚାହେଁବାର୍ ବୋଲ ତ। ତ ଇନ ତାପରେ କପଡ଼ା ତାକେ ଅଖଲେଇ କରି ରଖିଦେଲି, ପାଏନ୍ ନିଝିରିବା ବୋଲି। ଭାତ୍କେ ବି ଦେଖିନି, ଆର୍ ଭାତ୍ ଟିକେ ନାଇଁ ହେଇଥିଲା ତ ଛାଡ଼ିଦେନି ଟିକେ ବାଗି ହଉ ବୋଲି। ଏଇନ ଅଂଶିକା ଫୁଲ୍ ଗୁଥୁଥିଲା ଆରାମସେ ବସିକିନା, ତ ମୁଇଁ ତାକେ କିନି ଇଟା ତାକେ ବି ଖୁଚିଦେମି ଆର୍ ମୁଇଁ ବି ଖୁଚି ହେମି ବୋଲ ତ। ତ ଫୁଲ୍ କେଡ଼େ କେଡ଼େ କରି ଗୁଥିଛେ ଦେଖୁଛ କିନି। ତ ଇନ ଚେପନା ଆନଲା ଆରୁ ସେ ଖୁଚି ହେଇ ସାରିଥିଲା ନା, ମୁଇଁ ଖାଲି ଖୁଚି ହେବାର୍ ଥିଲା ବାକି। ସକାଲୁ ସକାଲୁ କିନି ଗଲା, ଉଠଲା, ଫୁଲ୍ ତୁଲଲା, ଫୁଲ୍ ତୁଲି ସାରଲା ପରେ କିନି ସେଟାକେ ଆନଲା ରଖିଥିଲା। ଆର୍ ଏଟା ଗାଧି ବୁଡ଼ି କରି କିନି ଆସଲା କେ ସେ ନିଜେ ନିଜେ ଆନଲା, ଫୁଲ୍କେ ଗୁଥଲା, ସେ ଖୁଚି ହେଲା, ତାପରେ ମତେ ବି ଖୁଚି ଦେଲା। ମୋର୍ ସୁନ୍ଦରୀ ଟୁକୁଲ୍ ପୁରା ଫୁଲ୍ ବି ଗୁଥି ଜାନଲା ନା ଏବେ ଜିନିଷ। ମାନେ ଛୋଟିଆ ଛୋଟିଆ ଜିନିଷ୍ ଯେତେବେଲେ ଛୁଆମାନେ ଶିଖସନ୍ କିନି ବହୁତ ଖୁସ୍ ଲାଗ୍ସି କିନି କହ। ତ ଇନ ତାପରେ ଭାତ୍ ତ ନାଇଁ ହେଇଥିଲା, ତାହେଲେ ତ ଘୁଘୁରି ଟିକେ ସିଝାମି, ଆଲୁ ଆର୍ ପୁଟଲ୍ ଭାଜ୍ମି। ତ ପଖାଲ୍ କରୁଛେଁ ବୋଲେ ତ ଦୁଇ ଟାଇମ୍ର ପଖାଲ୍ କରୁଛେଁ, ଗୁଟେ ଟାଇମ୍ ରାନ୍ଧ, ଦୁଇ ଟାଇମ୍ର ପୁରା ଫୁରସତ୍ ହେ। ତ ଦେବ୍ ଏଖା କହେଲେ, ମୁଇଁ ତ ଗୁଟେ ଟାଇମ୍ ଭାତ୍, ଗୁଟେ ଟାଇମ୍ ପଖାଲ୍ କରୁଥିନି। ତ ଦେବ୍ କହେଲେ ଖରା ଯେନ୍ତା ଦଉଛେ, ଭାତ୍ ତ ବିଲକୁଲ୍ ଖାଇ ନାଇଁ ହେବା, ତ ତମେ ପଖାଲ୍ କରବ, ଟିକେ ଆମଚୁର୍ ଚୁର୍ ଲାଗ୍ବା ତ ଭଲ୍ ଲାଗ୍ବା ବୋଲିକରି କହେଲା କେ କିନି ହେଥିର୍ ଲାଗି ମୁଇଁ ଇଟା କରୁଛେଁ, ନାଇଁ ହେଲେ ତ ନାଇଁ କରତି। ତ ଇନ ତାପରେ ଘୁଘୁରିକେ ଧୁଇ ଆନି, ଧୁଇ ଆନି କରି ସେଟାକେ ଲଗେଇଦେନି, ଆରୁ ହଲ୍ଦି ଟିକେ, ନୁନ୍ ଟିକେ ଦେଇକରି ସିଝେଇଦେମି। ଇଟା କୁଲର୍ ତାର୍ ରେହେଲ୍ କରି ସିଝଉଛେଁ ବୋଲ ତ ପାଏନ୍ ଟିକେ କମ୍ ହେଲା ତ ପାଏନ୍ ଟିକେ ବି ଦେଇଦେନି। ଆରୁ ତାପରେ ଇନ ଆଲୁ ପୁଟଲ୍ ବି କାଟ୍ମି, ଷ୍ଟାର୍ଟ କର୍ମି ବୋଲ ତ। ଆରୁ ଭାବିଥିଲି ମୁଇଁ ଗ୍ୟାସ୍ରେ ଇ କର୍ମି, ଇନ ଆମ୍ ବେଟି ଆନିଥିଲା ମୋର୍ ଅଂଶିକା, ଜାନୁଛ, ଦୁଇଟା ଆମ୍ ଆନିଥିଲା, ମାଗୋ ତକେ ଗୁଟେ ଦେମି ଆର୍ ମୁଇଁ ଗୁଟେ ବୋଲିକରି କହେଲା ଯେ କିନି ହଁ, ମୋର୍ ଟୁକୁଲ୍ ଭେରି ଗୁଡ୍, ଭେରି ଗୁଡ୍ ହେନି। ତ ହେନ୍ତା ଟିକେ ତାରିଫ୍ କରିଦେଲେ କିନି ଛୁଆମାନେ ଚଢ଼ି ଯାଏସନ୍ ଆରୁ ବହୁତ ମାନେ ଭଲ୍ ଫିଲ୍ କରସନ୍ ବୋଲ ତ। ଯେନ୍ ଜିନିଷ୍ଟା ଭଲ୍ ଜିନିଷ୍ଟା ତି ଯଦି ଆମେ କହେମା ଭଲ୍ ବୋଲିକରି ନାଇଁ କେଁ, ଛୁଆମାନେ ଭଲ୍ ଲେଖା ଏନ୍ତା ସେମାନକେ ଫିଲ୍ ହେସି କିନି। ଆର୍ ଖରାପ୍ ଜିନିଷ୍ରେ କିନି ମୁଇଁ ସାଙ୍ଗେ ସାଙ୍ଗେ ରାଗ୍ ହେସି, ସାଙ୍ଗେ ସାଙ୍ଗେ ଦମକେ ବି ପିଟି ଦେସି ଜାନିଛ। ତ ଇନ ଆମ୍ ତାହାକେ ବି କାଟିଦେନି, ମୁଇଁ ବି ଖାଏନି। ଆର୍ ଗ୍ୟାସ୍ରେ ଯଦି ବସାବ କିନି ଇଟାକେ, ତ ଗ୍ୟାସ୍ରେ ବସାବ ବେଲେ କିନି ଘୁଘୁରି ଆରାମସେ କରି ସିଝସି, ଲେକିନ୍ ଚୁଇଲଟା ଟିକେ ଜଲ୍ଦି ଏନ୍ତା ନାଇଁ ସିଝେ, ସିଟି ଜଲ୍ଦି ଜଲ୍ଦି ମାରି ଦେସି କିନି ହେଥିର୍ ଲାଗି। ତ ଇନ ଯେନ୍ ଆମ୍ର ଚମ୍ପାବତୀ ଯେନ୍ ନାଇଁ କେଁ କାଟିଥିନି, ନାଇଁ ଚମ୍ପାବତୀ କାଣା କହେସନ୍, ଆମ୍ ପିଠା ଯେନ୍ ନାଇଁ କେଁ କାଟିଥିନି ଆର୍ ପାଗିଥିନି, ଯେନ୍ଟା କି ଖରାରେ ଟିକେ ଦେଖେଇ ଦେଇଥିନି, ସେଟାକେ ଡବାରେ ଭରି ଦଉଛେଁ। ଆରୁ ଯେନ୍ ଚମ୍ପାବତୀ ଆଚାର୍ ନାଇଁ କେଁ ସବୁକେ ଏନ୍ତା ଡବାରେ ଭରି ଦେମି। ବାକି କିନି ଟେଷ୍ଟି ଲାଗୁଛେ ଜାନିଛ କିନି। ଆରୁ ଇଟା ହଉଛେ ଯେନ୍ ଆମର ଯେନ୍ ସ୍ଲାଇସ୍ କାଟି କରି ଯେନ୍ ନାଇଁ ବନେଇଥିନି କେଁ, ଚିନି ଟିକେ କମ୍ ହେଲା, ମୁଇଁ ଟିକେ ଚିନି, ଆଚାର୍ ମତେ ଟିକେ ମିଠା ଟିକେ ଖାଇବାକେ ଭଲ୍ ଲାଗ୍ସି କିନି। ତ ଯେନ୍ ଘିନୁଆ ଆଚାର୍ ବାକି ସେ ପୁରା ନମକିନ୍ଟା ନାଇଁ କେଁ ହେଟା ବି ମତେ ଭଲ୍ ଲାଗ୍ସି, ଲେକିନ୍ ଏନ୍ତା ଘରେ ବନାଲେ ଟିକେ ମିଠାଟା ମତେ ଭଲ୍ ଲାଗ୍ସି କିନି, ତ ହେଥିର୍ ଲାଗି ଟିକେ ମତେ ଏତେ ଖାସ୍ ନି ଲାଗ୍ଲା, ମାନେ ଭଲ୍ ଲାଗ୍ଲା ଲେକିନ୍ ଖାସ୍ ନାଇଁ ଲାଗ୍ଲା। ତ ଆର୍ ଟିକେ ଚିନି ଦେଇକରି ଯଦି ବନାଲେ କେନ୍ତା ହେବା ଯେ କିଜାନି। ତ ଇନ ଯେନ୍ ଚମ୍ପାବତୀକେ ବି ପାଗିଥିନି ନାଇଁ କେଁ, ଇଟାକେ ଡବାରେ ଭରି କରି ଖରାରେ ଦେଖେଇଦେମି, ଯେନୁ କି ଇଟା କିନି ପୁରା ମାନେ ସିଝି ଯିବା ଖରାରେ ରହି ରହି କରି, ଆର୍ ଚିନି ରସ୍ରେ ପୁରା ସିଝି ଯିବା। ତ ଭଲ୍ ହେବା। ଆରୁ ମାନେ ଯେନ୍ କୁର୍ଲୁ କୁର୍ଲୁ ଟାଇପ୍ର ପୁରା ବଜର୍ କରୁଛେ କିନି, ପୁରା ଲସ୍ କରବା, ତ ଟେଷ୍ଟି ଲାଗ୍ବା ବଲ ତ। ତାପରେ ଇନ ଯେତେ ଚିନି ରସ୍ ଥିଲା ଖୁର୍କି ଖୁର୍କା କରି ସବୁକେ ଡବା ଭିତରେ ଭରିଦେନି। ଆରୁ ତାପରେ ଯାଇକରି ଆଲୁ ପୁଟଲ୍ ଟିକେ କାଟ୍ମି। ତ ବସ୍ ସେଟା ଥିଲା କଥା। ଆରୁ ଆପଣମାନେ ତ ଆମର୍ ଭିଡ଼ିଓକେ ଦେଖସନ୍, ଆପଣମାନେ ବହୁତ ପସନ୍ଦ ବି କରସନ୍, ମତେ ବହୁତ ଭଲ୍ ପାଇବା ବି ଦେସନ୍। ମୁଇଁ ଭାବି ବି ନାଇଁ ଥାଇ କିନି ଗୁଟେ ଟାଇମ୍ ଆସ୍ବା ଯେ ମୁଇଁ ଏତ୍କି ଉପର୍ ତକ୍କେ ପଲେଇ ଯିମି ବୋଲିକରି। ବସ୍ ଖାଲି ନାଇଁ କେଁ ମୁଇଁ ଆଗ୍କେ ଯାହା ବି କରବାର୍ ଲାଗି ଯାଉଛେଁ, ମତେ ଆପଣମାନଙ୍କର୍ ସପୋର୍ଟ ବହୁତ ଦରକାର୍ ପଡ଼ବା ସେତେବେଲକେ କିନି। ମୁଇଁ ସେତେବେଲକର୍ କଥା ସେତେବେଲେ କହେମି, ଏବେରୁ ନାଇଁ କହେଁ। ତ ଇନ ଆୟୁକେ କହେନି ଯା ନେ ଟିକେ ଇଟା ଫୁଲେଇ ଦେବୁ ବୋଲିକରି କହେନି। ଆରୁ ଯେନ୍ ଗିନାରେ ଟିକେ ଥିଲା କିନି ସେଟାକେ ଟେଷ୍ଟ କରିକିନା ଦେଖୁଥିନି। ଆୟୁ ବି ଟିକେ ଖାଇଲା ବଲ ତ ଦୁଇ ଲୋକ୍ ମିଶିକରି ଖାଇନୁ। ଆରୁ ଇନ ତାପରେ ଆଲୁ ଆରୁ ପୁଟଲ୍ କରି କାଟି ଦଉଛେଁ, ସିଆଡ଼େ ଆମର ପ୍ରେସର୍ କୁକର୍ ସିଟି ମାରୁଛେ। ଆରୁ ଇନ ତେଲ୍ ଘିନି ଗଲା, ତାପରେ ଆୟୁ, ତେଲ୍ ସରି ଯାଇଥିଲା ଆମର୍ ଥି, ତ ତେଲ୍ ଘିନି ଗଲା। କାଲି ଟିକେ ବାକି ତେଲ୍ ଥିଲା, ଦୁଇ ଟାଇମ୍ର ତୁନ୍ ଏକା ସାଙ୍ଗେ ହେଇଗଲା ବୋଲିକରି। ଆରୁ ଏନ୍ତା ହି ହେସି ଜାନିଛ, ଆଏଜ୍ କାଲ୍ କିନି ମୋର୍ ସତେ ଫୁରସତ୍ ହେଇଯାଉଛେ। ଆରୁ ଆମର୍ କିନି ମାଂସ ଆନବାର୍ ବି ବହୁତ କମ୍ ହେଇଯାଉଛେ। ଦେଖ, ସକାଲ୍ ବେଲେ ତୁନ୍ ଟିକେ ରାନ୍ଧି ଦେଇଥିବ କିନି, ଦୁଇ ତିନିଟା ତୁନ୍ ଯଦି ରାନ୍ଧି ଦେବ କିନି, ସବୁଥି ଟିକେ ଟିକେ ଯଦି ବଚିଗଲା, ସନ୍ଧ୍ୟା ଟାଇମ୍ରେ ଖାଇ ହେଇଯାଉଛେ। ତ ମାନେ ଦେଖ, ସବୁଥି ଟିକେ ଟିକେ ଅଛେ ତ ଆଡ଼ଜଷ୍ଟ କରି କରି ଖାଇଦେମା। କାଏଁ ଯେ ଆର୍ ରାନ୍ଧବ? ରାତିର୍ ବେଲଟା ତ ସକାଲେ ଖାଇ ନାଇଁ ହୁଏ, ସକାଲଟା ପଛେ ରାତିର୍ ବେଲିଆ ଖାଇ ହଉଛେ କିନି କହ? ତ କିନି ହେନ୍ତା କରିକିନା ରାନ୍ଧିଲେ କିନି ଆମର୍ ବହୁତ ଟିକେ ବଚତ୍ ହେଇଯାଉଛେ। ଆର୍ ମାଂସ ଟିକେ କମ୍ ଆନବ ବେଲେ କିନି କାଣା ହଉଛେ, ତେଲ୍ ମସଲା ଟିକେ ବଚତ୍ ହେବା, ପଇସାର ବଚତ୍ ହେବା। ତ ଛୁଆମାନେ କିନି ଦୁଇ ଦିନେ, ମାନେ 2 ଦିନ୍ ହେଇଗଲା ମାଂସ ମୁଂସା ଟିକେ ନାଇଁ ହେଲାନି, ମାନେ ମାଂସ ନି ଆନବାର୍ ନାଇଁ, କେତେ ଦିନ୍ ହେଲା ନି ଖାଇବାର୍। ଏନ୍ତା କଲ୍ କରସନ୍, କାଁ କରବ? ତାପରେ କିନି ଇନ ତେଲ୍, ମାନେ ସେଟା ଟିକେ ସିଝବାର୍ ତକ୍ କିନି ଇଟାକେ ଡାବି କରି ରଖିଦେଇଥିନି। ତାପରେ କଢ଼େଇରେ ତେଲ୍ ଦେଇକରି ଗରମ୍ ହେଇଗଲା। ତାପରେ ପୁଟଲ୍କେ ଭାଜ୍ମି, ପୁଟଲ୍ ଭାଜି ହେଲା ପରେ କିନି ଆଲୁକେ ଦେମି। ସେତ୍କି ଟାଇମ୍ ଭିତରେ କିନି ମୁଇଁ ଭାବୁଛେଁ ଘୁଘୁରି ଟିକେ ପରଝି ପକାସି, ତ ଇନ ଲେସୁନ୍ ଆନିକରି ଆସିଛେଁ। ଆରୁ ଯେତେବେଲେ ମୁଇଁ ଲେସୁନ୍ ହିଟଉଥିନି କିନି, ମତେ ଗୁଟେ କଥା ସୁର୍ ଆସିଥିଲା, ଯେତେବେଲେ ଆମେ ବିହା ହେଇଥିନୁ ଗା, ଗୁଟେ ଲୋକ୍ ମୁଇଁ ଲେସୁନ୍ ହିଟେଥିନି, ଅଦା ହିଟେଥିନି, ମିର୍ଚା ହିଟେଥିନି, ଗୁଟେ ଲୋକ୍ ମସଲା ବାଟିଥିନି। ଏବେ ଯେ ଲୋକମାନେ ଆମେ ନାଇଁ ପାରୁଁ ବୋଲିକରି କହେସନ୍, ଆମେ ଲୋକର୍ ଦିନେ ହେଲ୍ପ କରସୁଁ ରେ, ଆମର୍ ଦିନେ କେନ୍ ଗୁଟେ ବି ନାଇଁ କରି ଆସ୍ତେ ହେଲ୍ପ। ସତେ ବିଶ୍ୱାସ କରନ୍, କେନ୍ ନାଇଁ ଆସ୍ତେ। ତାପରେ ଛୁଆ ଗୁଟକେ ଧରିକରି ମୁଇଁ ଏନ୍ତା ଏନ୍ତା କାମ୍ କରିଥିନି ଗା। ଯଦି ମୁଇଁ ବିହା ହେଇକରି ଆସିଥିଲେ କାଣା ହେଇଥିତା? ଏନ୍ତା ମାନେ ବହୁତ କିଛି ମୋର୍ ଦିମାଗ୍ରେ ଚାଲୁଥିଲା ସେତେବେଲିଆ ବଲ ତ। ସତେ ମୁଇଁ ଗୁଟେ ଲୋକ୍ ମସଲା ବାଟିଥିନି ଛୁଆ ଗୁଟକେ ଧରିକରି, ତ କେତେ ଇଟା ଲାଗିଥିଲା ମତେ। ତାପରେ ଇନ ପୁଟଲ୍ ଟିକେ ଭାଜି ହେଲା ପରେ କିନି ଆଲୁକେ ଦେଇଦେନି। ଆରୁ ଆଲୁ ଆରୁ ପୁଟଲ୍ ଟିକେ ଭାଜି ହେଲା ପରେ ନିକେ, ସେନ ଟମାଟର୍ ଦେମି। ତ ଇନ ତାପରେ ଆୟୁ ମ୍ୟାଗି ଘିନି କରି ଆନିଥିଲା, ତ ମ୍ୟାଗି ଇଟା ବନେଇ ଦଉଥିନି। ମିର୍ଚା ଆର୍ ପିଆଜ୍କେ କିନି ପହଲା ଟିକେ ଭାଜ୍ନି। ପିଆଜ୍ ଆର୍ ମିର୍ଚା ଟିକେ ଭାଜି ହେଲା ପରେ ଟମାଟର୍ ଟିକେ ଛୋଟ୍ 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 କରି କାଟି ଦେଇଥିନି, ସେଟାକେ ଦେଇଦେନି। ଆରୁ ଇନ ଜିରା ଧନିଆ ପାଉଡର୍ ଆର୍ ନୁନ୍, ହଲ୍ଦି ପାଉଡର୍ ଇଟା ଦେଇକରି କିନି ଇଟାକେ ପୁରା ଭଲସେ କରି ବିଲେଇ ଦେଇଥିନି। ଲେକିନ୍ ଟମାଟର୍ ଟିକେ ନାଇଁ ବିଲିଥିଲା, ନାଇଁ ବିଲଲେ ବି କାଁ ହେଲାନି, ଆମେ ତ ଖାଇବାର୍ ସଙ୍ଗେ ମତଲବ୍ ଏ। ତାପରେ ଇନ ପାଏନ୍ ଦେଇଦେନି, ପାଏନ୍ ଟିକେ ଭଲସେ ଦେଇଦେନି ବୋଲେ ତ ତିନ୍ ପ୍ୟାକେଟ୍ ବନାମି କିନି ତିନ୍ ଜଣକର୍ ଲାଗି। ତ ଇଟା ଟାଇମ୍ ହେଇଯାଇଥିଲା ନା 10, ଆରୁ ମୁଇଁ ତୁନ୍ ବି, ଭାତ୍ ତୁନ୍ ରନ୍ଧା ବି ସାରି ଦେଇଥିନି ନା, ଆରୁ ମ୍ୟାଗି ବି ବନେଇ ଦେଇଥିନି ନା ବେଲେ ଚଲେ। ତ ବେଲେ ଦେଖ, ଜଲ୍ଦି ସକାଲୁ ନାଇଁ ବନା ହେଇ ଲାଗି ଯେ ଅଂଶିକା କିନି ଜାଗତି ବି ସେ ଚାହା ପିଇଦେସି, ତାପରେ ଅଙ୍ଗନବାଡ଼ି ସେଣ୍ଟର୍ ଯାଏସି, 9 ବଜେ ଖାଇକରି ଆଏସି, ହେ କିନି? ତ ଆୟୁ ଯାଏସି ଟିଉସନ୍, ସେ ତ 9 ବଜେ ଆଏସି। ତ ତାପରେ ଆମର୍ ଘରେ ଯାଇକରି ଚାହା ନାସ୍ତା ବନା ହେସି। ଖାଇବାର୍ ଲୋକ୍ କିଏ ନାଇଁ ଥିଲେ ବନେଇ କରି କାଁ ଲାଭ୍, ଏନ୍ତା ମୁଇଁ ଭାବସିଁ ବଲ ତ। ତାପରେ କିନି ଇନ ପରଝି ଦେସି ଲେସୁନ୍ ଆରୁ ମିର୍ଚା ଦେଇକରି ମସ୍ତ ଘୁଘୁରିକେ ପରଝି ଦେଲି। ଆରୁ ଚାଲନ୍ ଫେର୍ ସେନ ଯାଇକରି ଦେଖମା କାଣା ହେଇଛେ। ଇନ ବଟା ମସଲା ଟିକେ ବି ଦେଇଦିଛେଁ। ଆରୁ ଭାଜି ହେବାର୍ ଲାଗି ଛାଡ଼ିଦେମି, ଆରାମସେ କରି ଭାଜି ହଉଥିବା ନା ଅଙ୍ଗରାତି ମନକେ ମନ, ମନକେ ମନ। ଚାଲ ଘରକେ ଯାଉଁ, କାଣା ହେଲା ଦେଖମା ଟିକେ। ପକାଲୁ କେଁ? ଓଃ, ଆଉ ମ୍ୟାଗି ଟିକେ ଟିକେ ବନେଇ ଜାନତା ବେଲେ ତ। ଜାନସୁ କେଁ ମ୍ୟାଗି ବନେଇ ନେ? ଦିନଟେ ବନେଇଥିଲୁ ଆଜି। ଇଟା ତପୁଛେ ତତେ। ହାତ୍‌କେ କାଁ, କଢ଼େଇକେ ଧରି ଯାଉଥିଲୁ ବେଲ୍। ଆର୍ କେନ୍ତା ସେ? ହେଲା ଧରଲେ ବି ତପୁଛେ, ମତେ ତ ନାଇଁ ତପବାର୍। ହଁ, ତ ଖଣେ ଖଣେ ତ ତପୁଛେ। ହଁ, ଯା ବନଲା ତୋର ମ୍ୟାଗି। ଇଟା ଦେଇ ମସଲା। ମସଲା ନାଇଁ ଦଉଁ ତାଲେ, ଉତରାଲା ବେଲେ ଦେମୁ। ମୁଇଁ କିନି କାଣା କରସିଁ, ଆୟୁ ଟିକେ ବଡ଼୍ ହେଲା ନା, ଅଂଶିକା ଟିକେ ଛୋଟ୍ ଅଛେ, ତ ଅଂଶିକା ବି ଆୟୁ ଏଡ଼କି ହେବାର୍ ତକ୍ ଟିକେ ଟିକେ କାମ୍ କରି ପକାବା। ମୁଇଁ କାଣା କରସିଁ କି ଛୁଆମନକେ ଯେତେବେଲେ ଦେଖ ମୋର୍ ଦେହ ଖରାପ୍ ହେବା, ଦେବ୍ ତ ଥନ୍ ନେ ପାଖେ ନା, ତ ଚାହା ଟିକେ ବନେଇ କରି କି ଭୁଜା ଟିକେ କି ଏନ୍ତା ମେଡିସିନ୍ ଖାଇବାର୍ ଲାଗି ହେଲେ। ଥରେ କିନି ମୁଇଁ ବହୁତ ଜର୍ ହଉଥିଲା ମତେ, ହେଁ, ତ ତାପରେ ଉଠି ବସି ନାଇଁ ପାରୁଥିନି, ପୁରା କୁହୁରି ଯାଉଥିନି କି ମୋର୍ ଶାଶ୍ ବି କିନି ଦେଖିକରି ଗଲେ, ବାକି କାଁ ହେଲା ଇ ଲୋକ୍, ଏନ୍ତା ଶୁଇଛୁ କି କିଛି ଏନ୍ତା ପଦେ ବି ନାଇଁ କହି ବଲ ତ ବହୁତ ମାନେ ଇଟା ହଉଥିନି। ତ ଯେନ୍ତା ଲାଗୁଛେ କିନି ମୁଇଁ ଖରାର୍ ଲାଗି ସହି ନାଇଁ ପାରିକିନା ଓଲ୍ କପଡ଼ା ଗୁଟେ ଇଟା ରଖିଦେଇଛେଁ, ଆରୁ ଲେମ୍ବୁ ପାଏନ୍ ଟିକେ ପିଉଛେଁ ବଲ ତ ମୁଡ଼େ ନା ଇଟା ଢାକି ହେଇଦେଇଛେଁ ଓଲ୍ କପଡ଼ା, ପୁରା ମୁଡ଼୍ ଚୁରଚୁରି ଗଲା ଲାଗୁଛେ ଜାନିଛ। ତ ଇଟା ଇନ ବରଫ ହେଇଯାଇଥିଲା, କାଲି ପାଏନ୍‌କେ ଜମେଇଥିନି ମୁଇଁ ଫ୍ରିଜରେ, ତ ସେଟା କିନି ବରଫ ବନି ଯାଇଥିଲା। ତ ସେ ବରଫରେ ବି ପାଏନ୍ ଦେଇ ଦେଇ ସେଟାକେ ପିଘଲାବାର୍ ପଡ଼ବା, କାରଣ ଆଜିର୍ଟା କିନି ପୁରା ଗରମ ପାଏନ୍ କିନି, ତ ସେ ବୋତଲରେ ଯେନ୍ଟା ଭରଲାଟା ଟିକେ ବି ଥଣ୍ଡା ନାଇଁ ହେବାର୍। ତ ଲେମ୍ବୁ ପାଏନ୍ ଟିକେ ପିଇମି ମୁଇଁ। ଗରମର ମାଡ଼େ କିନି ବିଲକୁଲ ଇଟା ନାଇଁ ଲାଗ୍ବାର୍ ଜାନୁଛ। ମ୍ୟାଗି ଇଆଡ଼େ ବି ହେଇଗଲା ନା, ଆରୁ ଟିକେ ପାଣିଆ ଅଛେ ବେଲକେ ଟିକେ ଜଗୁଛେଁ। ଆରୁ ବରଫ କିନି ବିଲକୁଲ ନାଇଁ ପିଘଲିବାର୍ ଜାନୁଛ। ବାହାରେ ଟିକେ ରଖିଦେଲେ କିନି ପିଘଲି ଯିବା। ମତେ ତ ଲେମ୍ବୁ ପାଏନ୍ ଟିକେ ନାଇଁ ହେଲେ କିନି ମୁଇଁ ଚଲେ ନାଇଁ ଜାନିଛ, ମତେ ହେନ୍ତା ଲାଗି ଯାଉଛେ ଖରାର୍ ଲାଗି ବଲ ତ। ତ ତାପରେ କିନି ମୁଇଁ ପୁରା ମରବାର୍ ଉପରେ ହେଇଯାଇଥିନି, ମୋର୍ ଗୋଡ଼ ହାତ୍ ଘିଚି ପକେଇଥିଲା ଯେନ୍ତା ହେଇଯାଇଥିନି କିନି। ଆମର୍ ସାଇଡ୍ ଘରର୍ ସେ ନାନୀ ଗୁଟେ ବଲ ତ, ଏନ୍ତା ସେ ଆର୍ ମୁଇଁ ଗୁଟେ ବଁଶର ବଲ, ସେ ନାନୀ କିନି ମତେ ତାପରେ ଚାହା ଟିକେ ଆନିଦେଲା, ଭୁଜା ଟିକେ। ତାପରେ ଯେତେବେଲେ ମୁଇଁ ମେଡିସିନ୍ ଟିକେ ଖାଏନି ନେଇ କେଁ, ଲୋକ୍ ଗୁଟକେ ମୁଇଁ ଏଟା ଅନେ କରାନି ମେଡିସିନ୍, ଆମର୍ ପରା ପାଟ୍କର୍ ବି କେନ୍ ଗୁଟେ ବି ଆନିଦି ନେଇ ଯାଇ। ତାପରେ ଫୋନ୍ ଫାନ୍ କରି କରି ଲୋକ୍ ଗୁଟକେ ଅନେ କରାନି, ଆର୍ ତାପରେ ମେଡିସିନ୍ ଯେତେବେଲେ ଖାଏନି ନେଇ କେଁ, ଟିକେ ଭଲ୍ ହେନି। ତ ସେ ଦିନ୍କେ ମୁଇଁ ସୋର୍ କରିକିନା କିନି ମୋର୍ ଛୁଆ ଟିକେ ବଡ଼୍ ହେଲାନା ବୋଲି, ତ ଚାହା ଟିକେ ବନାବାର୍ଟା, ମ୍ୟାଗି ଟିକେ ବନାବାର୍ଟା କି ଲେମ୍ବୁ ପାଏନ୍ ଟିକେ ବନାବାର୍ଟା, ଇଟା ମାନେ ମୁଇଁ ଶିଖାସି ସତ୍ କହେବାକେ ଗଲେ। ତ ଇନ ତାପରେ ଆୟୁ ଖଉଥିଲା ଦେଖିପାରୁଥିବେ, ଆରୁ ଏକ୍ଚୁଆଲି ଆମେ ସମସ୍ତେ ହିଁ ଖଉଛୁଁ ସାଙ୍ଗେ ମିଶିକରି। ତ ଆୟୁ କିନି କାଣା କରୁଛି ଜାନିଛ? ସବୁ ମ୍ୟାଗି ଖାଇଦେଲା ହେଁ, ଆରୁ ଅଂଶିକାର ବେଲେ କିନି ଛାଡ଼ି ଏନ୍ତା ମୁଇଁ ସବଜି ହିଁ ଖାଏସି, ଖାଲି ମ୍ୟାଗି ଖାଇଦେଲା। ତାପରେ ତାକେ କିନି କହେନି, ତୁଇ ଖାଲି ମ୍ୟାଗି ଖାଇଦଉଛୁ, ପଲା ତୁଇ ହାରୁ ବଇନି। ତାପରେ ଏଟା କିନି ମ୍ୟାଗି ବାଛି ବାଛି କରି ଅଂଶିକା ଖୁଏଇଦେନି, ଆର୍ ଯାହା ପିଆଜ ଆର୍ ଭେଜା ମୁଇଁ ଖେନି। ହେ ଫ୍ରେଣ୍ଡସ୍, ତ ରାନ୍ଧି ବାଢ଼ି ସାରନି। ଆଜି କିନି ମୋର୍ ରୂପାର ସବୁ ଯେତେ ଅଛେ ମୁଇଁ କ୍ଲିନ୍ କରମି, ମାନେ କାଣା କାଣା ଅଛେ ମୁଇଁ ପହଲା ଆପଣମାନଙ୍କୁ ଦେଖେଇ ଦଉଛେଁ। ଏକ୍ଚୁଆଲି ମତେ କରବାର ଅଛି ଏକ୍ସଚେଞ୍ଜ, ମାନେ ଇଟା ବଦଲାବାର ଅଛି, ତ ସେଥିର୍ ଲାଗି ଇଟା ତ ଛୋଟିଆ ଛୋଟିଆଟା, ଲକେଟ୍, ଅଂଶିକାର ବଲା, ବାକି କିଛିଟା ହଜି ବି ଗଲା ନା, ଇଟା ଛୋଟିଆ ଛୋଟିଆଟା ରଖିଦେଇଛେଁ। ଆର୍ ବଡ଼ ବଡ଼ଟା କିନି ଇନ ଅଛି, ଆର୍ ଚେନ୍ ଏଖା ମୋର୍ ପାଖେ କିନି ଚାର୍ ପାଞ୍ଚଟା ହେବା ଚେନ୍। ଏତେଟି ଚେନ୍ ଅଛି, ତ ସବୁକେ କିନି ଯେନ୍ଟା ପିନ୍ଧବାର୍ ଲାୟକରଟା ରଖିଦେମି, ବାକି ସବୁକେ ମୁଇଁ ଏକ୍ସଚେଞ୍ଜ କରିଦେମି। ଯେନ୍ଟାକି ଧର, ଆଉ ସବୁ ତ ଭଲ୍ ଅଛି, ବାକି ସେ ଯେନ୍ ଛିଡ଼ି ଛିଡ଼ି ନାଇଁ ଯାଏସି ପୁରା ହେନ୍ତା ହେଇଯାଇଛେ। ତ ଅଂଶିକାରଟା ଗୁଟେ ଆର୍ ମୋରଟା ଗୁଟେ, ଦୁଇଟା ରଖିଦେଇ କରି ବାକି ସବୁକେ ଇଟା ଗୁଟେ ଆର୍ ଇଟା ଗୁଟେ, ଦୁଇଟା ଖାଲି ବସ୍ ଭଲଟା। ଏବେ ଯେନ୍ଟା ରିସେଣ୍ଟ ମୁଇଁ ପିନ୍ଧୁଛେଁ ଦୁଇଟା ରୂପାର ଚେନ୍, ଅଂଶିକାର ଲାଗି ଗୁଟେ ଆର୍ ମୋର୍ ଲାଗି ଗୁଟେ, ପ୍ରାୟ ପ୍ରାୟ ସମାନ ନାଇଁ, ମାନେ ଇଟା ଉହଲି ଯାଏସି କିନି ହେଥିର୍ ଲାଗି ଏଖା। ଆରୁ କିନି ବାହୁଟି ଗୁଟେ ଅଛି, ଆପଣମାନେ ଦେଖିଛନ୍ କି ନାଇଁ ଯେ ମୋର୍ ଦେଖ ବାହୁଟି। ବାକି କିନି ମୁଇଁ ବହୁତ କମ୍ ପିନ୍ଧସି ଇଟା। ବାହୁଟି ଅଟାଥି ପିନ୍ଧଲେ ବି ହେବା, ଟୁଟାଥି ପିନ୍ଧଲେ ବି ହେବା, ମୁଡ଼େ ପିନ୍ଧଲେ ବି ହେବା। ସୁନ୍ଦର ଦିଶି ଇଟା ପଦକ। ତ ପଦକ ମତେ ବହୁତ ଭଲ୍ ଲାଗ୍ସି। ପୁରା ମୟୂର ଅଛି। ଆରୁ ମୋର୍ ପାଞ୍ଜୁଲ ତ ଆପଣମାନେ ଦେଖିଛନ୍, ମୋର୍ ୟୁଟ୍ୟୁବ୍ର ଫାର୍ଷ୍ଟ ପେମେଣ୍ଟରେ ମୁଇଁ କିଣିଥିଲି ମୋର୍ ପାଞ୍ଜୁଲ। ସୁନ୍ଦର ଦିଶସି। ଗୋଟେ ପିନ୍ଧି ଦେଖ୍ସି ଲାଷ୍ଟ ଟାଇମ୍, କାରଣ ଏଟାକେ ତ ବଦଲାମି ନା। ଛିଡ଼ି ଛିଡ଼ି ଯାଉଛେ, ଯେନ୍ ଝରା ନାଇଁ ଅଛେ, କିନ୍ତୁ ଛିଡ଼ି ଛିଡ଼ି ଯାଉଛେ, ହେଥିର୍ ଲାଗି ଏଖା ଶାଢ଼ୀ ଧରଲେ, କେବେ ବେଡସିଟ୍ ଧରଲେ ଏନ୍ତା ଚିରି ହେଇଯାଉଛେ, କେବେ କମ୍ବଲ ଧରଲେ କିନି, ହେଥିର୍ ଲାଗି ତ ପିନ୍ଧି ଦେଖ୍ସି ଖାଏ। ଆର୍ ଅଲଗା ନାଇଁ ପିନ୍ଧବ? ଏବେ ବି କିନି ବହୁତ ସୁନ୍ଦର ଦିଶଛି। ଇଟା କିନି ଯେତେବେଲେ ମୁଇଁ ଆନିଥିନି, ମାନେ ଯେନ୍ କପଡ଼ା ବାଲା ଗୁଟେ ବି କିନି, ମାନେ ଯେନ୍ ମାନେ ରୂପା ବାଲା ଗୁଟେ ବି ଦେଖାଲେ କିନି, ସେ କି ପିନ୍ଧିଥିଲା କିଏ ଗୁଟେ ଦେଖିଲେ କିନି, ମାନେ ଗୁଟେ ନୂଆ ଡିଜାଇନ୍, ଗୁଟେ ୟୁନିକ୍ ଡିଜାଇନ୍ ବୋଲି ସଭେ ପଚରା ହନ୍, ଇଟା ରୂପାଟା କେଁ ବୋଲି କରିକି, ଏନ୍ତା ଇ ଡିଜାଇନଟା କେନୁ ଇଟା ଆନଲ, କେନୁ ଭଲ୍ ଲାଗୁଛେ ବୋଲିକରି ସଭେ ପଚରା ହନ୍ ଯେତେବେଲେ ମୁଇଁ ଆନିଥିଲି। ଆଉ ଇଟା କିନି କିଛିଟା ଛିଡ଼ିଲାଟା ମାନେ ଫିର୍ ଅଛେ, ତ ସବୁକେ ମୁଇଁ କ୍ଲିନିଂ କଲା ମାନେ କ୍ଲିନ୍ କରିଦେସି। ଆଉ ଇଟା ମାନେ ସବୁ ଇଟା ଲକେଟ୍ ଭଲ୍ ଅଛି, ଇଟାକେ ରଖିଦେସି। ନାଇଁ ବଦଲା। ଏ ଇଟା ସୁନାଟା ଏ? ନାଇଁ ସେ। ଓଷୋ ଅଛି କି? ନାଇଁ, ଏ ଦିଅ। ନାଇଁ, ଏ ଖାଲିଟା। ତ ଟ୍ରାଏ କର୍ମା, ବନୁଛେ କି ନାଇଁ ଯେ। ଇଟା ତ କେତେଟା ଛିଡ଼ି ଯାଇଛି। ଇଟା ସବୁକେ ମୁଇଁ ଏକ୍ସଚେଞ୍ଜ କରମି ଯେତେବେଲେ ସାବିତ୍ରୀ ବ୍ରତ ସପିଂ। ଆପଣମାନେ କଲେ ନା କି ନାଇଁ କରବାର୍ ତାଲି, ମୁଇଁ ବି ନାଇଁ କରବାର୍ ତାଲି। ତ ଏନ୍ତା ବି ମତେ ଇଥର କିଛି ଘିନବାର୍ ନାଇଁ ନା। ତ ତିନିଟା ଚେନ୍ ଇଟା ଛିଡ଼ିଲାଟା ଅଛେ, ତ ସବୁକେ ଭାବୁଛେଁ ସବୁକେ ହିଁ ଏକ୍ସଚେଞ୍ଜ କରି ପକାମି ଏକା ସାଙ୍ଗେ। ତ ଇଟା କିନି ଏବେ ବି ପୁରା ମାନେ ଚକଚକୁଛେ ତାଲି, ଭଲ୍ ରୂପା ଏ ଜିନିଷ କିନି। ମନ୍ ତ ନାଇଁ ଥିଲା, ଲେକିନ୍ ଇଟାକେ ବଦଲେଇ କରି ମୁଇଁ ଆର୍ ଫିର୍ କିଛି ଆନମି ବୋଲଛେ। ତ ଜାଣା ଆନମି ଆପଣମାନେ ଭ୍ଲଗରେ ତ ଜାନିଯିବେ। ତ ସବସ୍କ୍ରାଇବ୍ ଆଉ ଲାଇକ୍ କରି କରି ଜଲ୍ଦି ରଖିବେ, କାରଣ ଦେଖିପାରବେ। ଯଦି ସବସ୍କ୍ରାଇବ୍ ନାଇଁ କଲେ ବି ଲାଇକ୍ କରି କରି ରଖିଦେଇଥିବେ ତ ଦେଖିପାରବେ ବୋଲ ତ, ମୋର୍ ଚ୍ୟାନେଲ୍ ଶୋ କରବା ତ ମତେ। ହେଥିର୍ଲାଗି ତ ଚାଲ ହେକ୍ ଟ୍ରାଏ କର୍ମା। ଏତେ ସାରା ରୂପାର ଜିନିଷ୍ ବୁଆ ଗୋ। ହେଇଯିବା, ଅଧା କେଜି ବାଗି ଲାଗଲା ନା। ତ କିନି ମୁଇଁ ଗୁଟେ ହ୍ୟାକ୍ ଦେଖିଥିନି। ମୁଇଁ ତ ଜାନିଛନ୍, ମୁଇଁ ଲେମ୍ବୁରେ ନାହେଲେ ତେତେଲ୍ ପାନିରେ ସଫା କରବାର୍ ଲୋକ୍ ଏଖା। ତ କିଛି ଗୁଟେ ନୂଆ ଟ୍ରାଏ କରବାକେ ଇଚ୍ଛା ଲାଗ୍ସି ଆର୍ କେନ୍ତା ସଫା ହଉଛେ ବୋଲି। ତ ଇନ ପାଏନ୍‌କେ ପୁରା ଡବକେଇ ଦେନି, ତାପରେ ସେନ ସୁଡ଼ା ଦେଇଥିନି ଆରୁ ସର୍ଫ ଦେଇଥିନି ଆର୍ ଚାହା ପତି ଦେଇଥିନି, ଯେନୁ କି ପୁରା ମାନେ ସଫା ହେଇଯାଏସି ବୋଲିକରି କହୁଥିଲା। ତ ମୁଇଁ ବି ଚାଲ ଫିର୍ ଟ୍ରାଏ କର୍ମା ବଇନି। ଆର୍ ଇନ ସେଟା ଦେଇଦେଲା ପରେ କିନି ପୁରା ଝାଗ୍ ବନିଗଲା, ମାନେ ଯେନ୍ ଫେପଲ୍ ଫେପଲ୍ ଟାଇପ୍‌ର ଏନ୍ତା ବନିଗଲା। ତ ଚାହା ପତି ଟିକେ ଅଧିକା ଦେଇଦେନି ଏନ୍ତା ଲାଗ୍ଲା ମତେ ବଲ ତ, ଫିର୍ ବି କୋଇ ନାଇଁ, ଚଲବା, ଆମକେ କାଁ କରବାର୍ ଅଛେ। ତାପରେ ଇନ ମୋର୍ ପାଞ୍ଜୁଲ୍ ଦେଇଦେନି, ତାପରେ ଧୀରେ ଧୀରେ ସବୁ ଲକେଟ୍ ମନକେ ଦେଇଦେନି, ଚେନ୍ ମନକେ ଦେଇଦେନି, ମୋର୍ ବାହୁଟିକେ ଦେଇଦେନି। ମୋର୍ ବାହୁଟି କିନି ମତେ ବହୁତ ପସନ୍ଦ, ହେଟା ନାଇଁ ବଦଲାହେଁ, ବାକି ସବୁ ବଦଲେଇ ଦେମି, ହେଟା ନାଇଁ ବଦଲାହେଁ। ହେଟା ମତେ ବହୁତ ପସନ୍ଦ ବୁଆ, ହେନ୍ତା ଡିଜାଇନ୍ ମିଲେ ବି ନାଇଁ, ଖୁବ୍ ବହୁତ ମୁସ୍କିଲ୍ ସେ ଗୁଟେ ପାଇଥିନି ମୁଇଁ। ତାପରେ ଇଟାକେ ଘୁଟିନି ବଲ ତ, ଘାଣ୍ଟିନି ଯେ ଘାଣ୍ଟିନି ଯେ ମତେ ଲାଗୁଥିଲା ଟିକେ କଲର୍ ଯଉଛେ ବୋଲିକରି, ମାନେ ଯେନ୍ ରୂପା କଲର୍ କିନି ଟିକେ ଚକଚକା ଦିଶୁଛେ ଏନ୍ତା ଲାଗୁଥିଲା। ଲେକିନ୍ ଯେତେବେଲେ ପାନି ପକେଇ କରି ମୁଇଁ ଘିଚନି ନାଇଁ କେଁ, ତ ସେ ଚାହା ପତିର ଯେନ୍ ଟିକେ କସ୍ ନାଇଁ କେଁ, ହେଟା ରଚି ଯାଇଥିଲା। ତ ଯେନ୍ଟା କି ମାନେ ପୁରା ମାନେ ସେ ମଇଲା ତ ଗଲା, ଲେକିନ୍ ଯେନ୍ ଭିତରେ ଭିତରେ ଚାହା ପତିର କସ୍ ରଚି ଯାଇଥିଲା। ତାପରେ ଯେତେବେଲେ ମୁଇଁ ବ୍ରସ୍‌ରେ ରେତିନି କିନି, ସେଟା ବି ପଲେଇ ଗଲା। ଆର୍ ଲେମ୍ବୁ ଟିକେ ଟିକେ ଦେଇକରି ରେତି ଦେନି ଯେ ତ ପୁରା ମାନେ ପୁରା ସବୁ ମଇଲା ଭାଗିଗଲା। ମତେ କିନି ଆଶ୍ଚର୍ଯ୍ୟ ଲାଗଲା ଯେ ଏତେ ସଫା ହେଇଗଲା କେଁ ବୋଲି। ତ ଏତେ ସଫା, ସତେ ଚାହା ପତି ଆରୁ ସର୍ଫ ବେକିଂ ସୋଡ଼ାରେ ଏତେ ସଫା ହେଲା କେଁ ବୋଲି। କାରଣ ତେତେଲ୍ ଆର୍ ଲେମ୍ବୁ କିନି ଖଟା ଜିନିଷ୍ ଏ, ତ ସେନ ହେବା ଏଖା, ଲେକିନ୍ ଚାହା ପତିରେ ହେଲା କେନ୍ତା କରି, ଏନ୍ତା ମୁଇଁ ପୁରା ଡାଉଟ୍ ଥିଲି ବଲ ତ। ତାପରେ ଇନ ମୋର୍ ଯେନ୍ ଚେନ୍ ନାଇଁ କେଁ, ସେଟା ବି କଲା ହେଇଯାଇଥିଲା ପିନ୍ଧି ପିନ୍ଧି କରି, ତ ସେଟା ବି ପୁରା ଏନ୍ତା ସଫା ହେଇଯାଇଥିଲା। ତାପରେ ମୁଇଁ ସେଟାକେ ଲେମ୍ବୁ ଦେଇକରି ଫିର୍ ଥରେ ଟିକେ ରେତି ଦେନି ମୋର୍ ଚେନ୍‌କେ। ଆରୁ ସବୁକେ ଭଲସେ ଇନ କିନି ମୁଇଁ ସାବୁନ୍ ସାମ୍ପୁ କିଛି ନାଇଁ ଦି, ବସ୍ ଏନ୍ତା ସଫା କରିଦେନି। ତାପରେ ସୋ ପୁରା ସଫା କରିଦେନି। ଆରୁ ଯେନ୍ତା କି ଭିଡିଓରେ ଦେଖା ହେଇଥିଲା, ମାନେ ପୁରା ନୂଆ ଚକଚକି ଯିବା ବୋଲି, ପୁରା ନୂଆ ବାଗି ତ ନାଇଁ ଦିଶି, ବାକି ଯେନ୍ ମଇଲା ମାନେ ଯେନ୍ ସାଇଡ୍ ସାଇଡ୍ ଯେନ୍ ଲାଗିଥିଲା ନି କେଁ, ପୁରା ସେ ସବୁ ମଇଲା କିନି ପୁରା ପଲେଇଗଲା। ଆରୁ ଯାହା ତାହା ବଚା କୁଚା କସର ଥିଲା, ସେଟା ମୁଇଁ ବ୍ରସ୍‌ରେ ପୁରା କରିଦେଲି। ତ ମତେ ତ ବହୁତ ଭଲ୍ ଲାଗଲା ବଲ ତ। ବାକି ଇଟା ତ ଆମେ ତେତେଲ୍ ପାନି ଥି ସଫା କଲେ ବି ଯାଏସି। ତ ହେଇ ଓକେ ଓକେ ଟାଇପ୍‌ର ହ୍ୟାକ୍ ଲାଗଲା ମତେ, କାରଣ ତେତେଲ୍ ପାନିରେ ଡବକେଇ ଦେଲେ ବି କିନି ଏତ୍କି ହିଁ ମଇଲା ଯାଏସି, ଏନ୍ତା ହିଁ ସାଇନିଂ ଦେସି। ଯେନ୍ଟାକି ଆମର୍ ଆଗର୍ କାଲରୁ ପୂର୍ବ ପୁରୁଷମାନେ ସବୁ ତେତେଲ୍ ପାନିରେ ହିଁ ମାଜୁଥିଲେ ନା ଲେମ୍ବୁରେ ମାଜୁଥିଲେ କିନି କହ। ବାକି ପୁରା ଯେନ୍ ନୂଆର ସାଇନିଂ ନାଇଁ କେଁ, ହେ ନୂଆ ବାଗି ନାଇଁ ଦିଶେ, ଯେନ୍ତା କି ଭିଡିଓରେ ଦେଖା ହେଇଥିଲା ବଲ ତ। ମୁଇଁ ଖାଲି ବସ୍ ଟ୍ରାଏ କରବାର୍ ଲାଗି ସଫା କନି, ତ ମୋର୍ ବେଷ୍ଟ ହି ତେତେଲ୍ ପାଏନ୍ ଏ। ତ ଚାଲନ୍ ଫିର୍ ଭିଡିଓଟାକେ ଇନ ଏଣ୍ଡ କରସି। ମୋର୍ ବାହୁ ଟିକେ ମୁଇଁ ନାଇଁ ବଦଲାହେଁ, ଯେତେ ଜାଣା ହେଇଗଲେ ବି। ଦେଖ କେତେ ସୁନ୍ଦର ଦିଶୁଛେ, ମୁଇଁ ନାଇଁ ବଦଲାହେଁ। ଆର୍ ମୋର୍ ପହଲା ପେମେଣ୍ଟରେ ଜାଣା ବି ମୁଇଁ ଇଟା ଘିନିଥିଲି ମୋର୍ ରୂପାର ପାଞ୍ଜୁଲ୍। ତ ଇ ପାଞ୍ଜୁଲ୍‌କେ କିନି ମୁଇଁ ସାଇତି କରି ରଖମି ବୋଲି ଭାବୁଥିଲି, ଲେକିନ୍ ଇଟାର ବଦଲା ଆର୍ କିଛି ଗୁଟେ ଆନି ପକାମି। ଇଟାର ବଦଲା ପଇସା ଆନିକରି ଗିଲି ନାଇଁ ଦିଏଁ ବଲ ତ, ଇଟାର ବଦଲା ଫେର୍ କିଛି ଗୁଟେ ଆନମି। ତ ଇଟାକେ ମୁଇଁ ଛିଡ଼ି ଛିଡ଼ି ଯାଉଛେ ବୋଲିକରି ବଦଲେଇ ଦେମି ବୋଲଛେ। ବାକି ପୁରା ନିକେ ନୂଆ ଟାଇପ୍‌ର ଦିଶଲା, ଆରୁ ସାଇନିଂ ସେ ଯେନ୍ ପୁରା ହ୍ୱାଇଟ୍ ନାଇଁ ଦିଶି କେଁ, ହେନ୍ତା ନାଇଁ ଦିଶବାର୍, ବାକି ସାଇନିଂ ଟିକେ ଆସଲା। ତ ସବୁକେ ନେସି ଶୁଖେଇ ଦେମି ଆରୁ ରଖିଦେମି। ଭିଡିଓଟାକେ ଇନ ଏଣ୍ଡ କରସି। ଆଶା ଯେ ଆପଣମାନଙ୍କୁ ଭଲ୍ ଲାଗିଥିବା ଆରୁ ହ୍ୟାକ୍ ବି ଗୁଡ୍ ବାହାରିଲା, ଭେରି ଗୁଡ୍ ନାଇଁ ବାହାରିଲା, ବାକି ଗୁଡ୍। ତ ରହସି ମୁଇଁ, ବାଏ ବାଏ। ଖରା ଟିକେ କମଲା ନା, କାଲକି ନୂଆ ଟିକେ କମିଯିବା, ତାପରେ ବର୍ଷା ଦିନ ଆସିଯିବା, ତାପରେ ସମସ୍ତେ ତ ହେପି ହେପି ଆରୁ ତ।